ଫ୍ରେଣ୍ଡସ୍, ଇହାଦେ ଦେଖୁନ୍, ଇଟା ବନେଇଛେଁ ମୁଇଁ ବେସନ୍ ଚକେଲ୍। ଇହାଦେ ଦେଖୁନ୍, ଶାଗ୍ ବାଛୁଛେ ମୋର୍ ନାନୀ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହେଇକରି ଥିବେ। ଇଟା ଦେଖୁନ୍, ସକାଲୁ ସକାଲୁ ମୋର୍ ମା ପୂଜା ପାଠ୍ କରୁଛେ, ତ ମୁଇଁ ଭାବଲି ଏତେ ବେଲନୁ ଭିଡ଼ିଓ ଟିକେ ଷ୍ଟାର୍ଟ କରିଦେସି ବୋଲିକରି। ଆଉ ଆଜକା ଖାଲି ମୋର୍ ମା ଗେଣ୍ଡୁ ଫୁଲ୍ରେ ପୂଜା କରୁଛେ, ଆଉ ଟଗର୍, ମାନେ ଟଗର୍ ଫୁଲ୍ ନାଇଁ ଫୁଟବାର୍। ଆଉ ଇଟା ଚମ୍ପା ଫୁଲ୍ ମାନେ ଅଧା ଅଧା ଫୁଟିଛେ, ଜାଡ଼େ ପୁରା ନାଇଁ ଫୁଟି ପାରବାର୍। ତ ଇଟା ମୋର୍ ମା ସବୁ ମହାପ୍ରଭୁକେ ପହେଲା ଫୁଲ୍ ଚଢ଼େଇ ଦଉଛେ, ତାର୍ ପରେ ଯେନ୍ତା ପୂଜା କରସନ୍ ସେନ୍ତା ପୂଜା କରୁଛେ ସେ। ଫ୍ରେଣ୍ଡସ୍, ଇହାଦେ ଦେଖୁନ୍, ଇଟା ବନେଇଛେଁ ମୁଇଁ ବେସନ୍ ଚକେଲ୍। ତ ଇହାଦେ ହେଲାନ ମୋର୍ ଦାଦି ଖାଏବାନ। ଇଟା ଆମର୍ ଲାଗି ବନଉଛେଁ ମୁଇଁ। ତ ଚାଲୁନ୍ ଫିର୍ ବନେଇ ସାରସି ଆଉ ଖାଇ ସାରସି, ତାର୍ ପରେ ଆପଣମାନକର୍ ସାଙ୍ଗେ କଥା ହେମି। ଇହାଦେ ଦେଖୁନ୍, ମୋର୍ ମା ଯାଇଥିଲା ମାର୍କେଟ, ଆଉ ମାର୍କେଟ ନୁ ସବୁ ପରିବା ଆନିକରି ଆସିଛେ ସେ, ଆଲୁ, ପିଆଜ୍, ଗୁଆର୍ ସେମି, ମିର୍ଚା, ମାଖନ୍ ସବୁ। ଆଉ ଇହାଦେ ତ ଜାଡ଼୍ ମାସ୍ ଏ, ଫୁଲକୁବି, ପତରକୁବି ଦୁଇଟା ମିଲସି କହୁନ୍। ଆଉ ଶାଗ୍ରେ କହେବ ବେଲେ ତ ମେଥି ଶାଗ୍ ଆନିଛେ ମୋର୍ ମା, ଆଉ ମେଥି ଶାଗ୍ ମିଲସି, ପାଲକ୍ ଶାଗ୍ ମିଲସି। ଆଉ ଇଟା ଆନିଛେ ସେ, ମେଥି ଶାଗ୍ ନେଇକରି ଆସିଛେ। ଇଟା ଦେଖୁନ୍, ଇ କରଲା ଯେନ୍ ଦେଖୁଛନ୍ ଇଟା ଆପଣମାନେ, ଇଟା ଆମର୍ ବାରିଆଡ଼େ ହେଇଥିଲା ଏତ୍କିଟେ କରଲା। ଇହାଦେ ଦେଖୁନ୍, ଶାଗ୍ ବାଛୁଛେ ମୋର୍ ନାନୀ। ଆଉ ଇଟା ମେଥି ଶାଗ୍ ଏ। ଆଲୁ ଲଗାବୁ? ଆଲୁ, ବାଇଗଣ, ପତାଲ। ଇହାଦେ ଦେଖୁନ୍, ମୁଇଁ ଆସିଯାଇଥିଲିନ ଦାଏଲ୍କେ ପରଝା ଲଗାବାର୍ ଲାଗି, ମାନେ ଛୁଙ୍କ ଲଗାବାର୍ ଲାଗି। ସବୁ ହେଇଗଲାନ ଇଟା। ଭାତ୍ ହେଲାନ, ଦାଏଲ୍ ହେଲାନ, ମେଥି ଶାଗ୍ ଆଉ କୁବି ଭଜା ହେଇଗଲାନ। ବାକି ଏ ଛୁଙ୍କ ଲଗାବାର୍ଟା ଖାଲି ବାଚିଛେ। ତ ଇଟା ମୁଇଁ ଛୁଙ୍କ ଲଗେଇଛେଁ, ମୋର୍ ଦାଦି ମା ବସଲାନ ଖାଏବା ଯେ। 1 ବାଜଲାନ, 1 ବାଜଲାନ, ସେ ଖାଏବା ଯେ ବସଲାନ। ଦାଏଲ୍କେ ଛୁଙ୍କ ଲଗାଲେ ହେଇଗଲାନ ମୋର୍ ସବୁ। ଇଟା ଦେଖୁନ୍, ମୁଇଁ ଛୁଙ୍କ ଲଗେଇ ସାରି ଦେଲିନ। ତ ଚାଲୁନ୍ ଫିର୍ ମୋର୍ ଦାଦିକେ ଦେଇ ସାରସି, ତାରପରେ ଆପଣମାନକର୍ ସାଙ୍ଗେ କଥା ହେମା। ଇଟା ହେଇଗଲାନ ଦେଖୁନ୍, ଇଟା କୁବି ଭଜା ହେଇଗଲାନ, ଆଉ ଇଟା ଭାତ୍ ବି ହେଇଗଲାନ, ଆଉ ଇଟା ମେଥି ଶାଗ୍, ଇଟା ମେଥି ଶାଗ୍ ବି ହେଇଗଲାନ। ଇହାଦେ ଦେଖୁନ୍, ଆମେ ଯାଉଛୁଁ ଇଟା ଛତ୍କେ ଖାଏବାର୍ ଲାଗି, ଖରା ତାପି ତାପି ଖାଏମୁ ଆଜକା। ଛତ୍କେ ଯାଉଛୁଁ। ମୋର୍ ଦାଦି ମା ଖାଇ ବସିଛେ। କେତେ ଖରା କରୁଛେ ଦେଖୁନ୍ ଆଜକା, ପୁରା ମସ୍ତ ଚଡ଼ଚଡ଼ିଆ ଖରା। ପଟି ଆନଲୁ? ଇହାଦେ ଦେଖୁନ୍, ସନ୍ଧ୍ୟା ହେଇଯାଇଥିଲାନ, ଆଉ ଛତ୍ ନୁ ବୁଲି ବୁଲି କରି ଆସ୍ଲା ପରେ ଇଟା ଚନା ସିଝେଇ ଯାଇଥିଲୁ, ତରକାରୀ, ଚନା ତରକାରୀ କର୍ମୁ, ରୁଟି କର୍ମୁ। ତ ଚାଲୁନ୍ ଫିର୍ ମୁଇଁ ରାନ୍ଧି ବାଢ଼ି ସାରସି, ଆପଣମାନଙ୍କୁ ଦେଖାମି। ଇହାଦେ ଦେଖୁନ୍, ଇଟା ମୋର୍ ନାନୀ ବନଉଛେ ଚନା ତରକାରୀ ଆଉ ରୁଟି ବନାମି ମୁଇଁ। ତ ଆଘୁ କିନି ଆମେ ଚନାକେ କେନ୍ତା କରି ସିଝଉଥାଉଁ ଜାନୁଛ? ସବୁଥିରୁ ପହେଲା କିନି ଚନାରେ ମାନେ ସୋଢ଼ା ନାଇଁ ଥିସି କେଁ, ସୋଢ଼ା ଯେନ୍ ଆମେ ପକଡ଼ି କେଁ କାଟାରେ ଦେସା, ସେ ସୋଢ଼ାକେ କିନି ଚନା ସିଝାଲା ବେଲେ 1-2 ପିଞ୍ଚ ଦେଇ ଦଉଥିଲୁ ବେଲେ କିନି ସେଟା ପୁରା ଚନା ସିଝାବ କିନି ବେଲେ ଜଲ୍ଦି ସେ ସିଝି ଯାଉଥାଏ କହୁନ୍। ବାକି ସେଥିର୍ ଟେଷ୍ଟ କିନି ବିଲକୁଲ୍ ଭି ଭଲ୍ ନାଇଁ ଆଉଥାଇ ଟେଷ୍ଟଟା ତାର୍। ଆଉ ସିଝି ସାରଲା ପରେ ଗୁଟେ କଲା ପାଏନ୍ଟେ ବାହାରିଯାଏ, ବେଲେ ସେଟା ପୁରା ଯେତେ ବି ବଢ଼ିଆ ସେ ରାନ୍ଧବ, ପୁରା ଏକଦମ୍ ଟେଷ୍ଟଟା ବିଲକୁଲ୍ ବି ଭଲ୍ ନାଇଁ ଆସେ, ଆଉ ଏକଦମ୍ ସିଠା ସିଠା ଲାଗେ। ବେଲେ ଦିନେ ମାନେ ବିନା ସୋଡ଼ା ଦେଇକରି ବନେଇ ଦେଖଲୁ। ବେଲେ ବିନା ସୋଡ଼ା ଦେଇକରି ବନାବା ବେଲେ ତ ଟିକେ ଜହଣ ସିଟି ଲାଗ୍ବା, 10-11ଟା ସିଟି ବାଗିର୍ ଲାଗିଗଲା କହୁନ୍। 10-11ଟା ସିଟି ଲାଗବାର୍ ତକ୍ ତ ସବୁ ଗ୍ୟାସ୍ ସରିଯିବା କହୁନ୍, ନାଇଁ ସରେ, ବାକି ଗୁଟେ ନାଇଁ ଥିସି କେଁ ହେନ୍ତା। ବେଲେ ସିମ୍ରେ ବି 2-3 ଦିନ୍ ବସେଇ ଦେଖଲୁ, ଏନ୍ତା ରାନ୍ଧଲୁ ଯେତେବେଲେ, ବେଲେ ସିମ୍ରେ 2-3 ଦିନ୍ ବସାଲୁ, ଆଉ ତିନିଟା ଚାରିଟା ସିଟିରେ ହେଇଗଲା କହୁନ୍ ସିମ୍ରେ ବସେଇକରି। ବେଲେ ଫିର୍ ବି ଟିକେ ଚନାଟା କିନି ଭଲ୍ସେ ନାଇଁ ସିଝିଥାଇ। ବେଲେ କିନି ଗୁଟେ ଗିଲାସ୍ ନେଲୁ, ଆଉ ଗିଲାସ୍ରେ ପଛ୍ ଆଡ଼େ କରି କରି କିନି ସେଟାକେ ଦବେଇ ଦେଲୁ। ବେଲେ ଆଉ ଚନା ତରକାରୀ ରାନ୍ଧଲୁ ବେଲେ ଭଲ୍ ହେଇଗଲା, ଭଲ୍ ଲାଗଲା ମାନେ କହୁନ୍ ତ। ବେଲେ ହେନ୍ତା କରି କରି ଆପଣମାନେ ବି କରବେ। ତ ଇଟା ଇଆଡ଼େ ଚିଟକୁଥିଲି ମୁଇଁ ଅଟା। ତ ଆଜିର୍ ଲାଗି ଏତ୍କି, ଦେଖା ହେମା ନେକ୍ସଟ ଭିଡ଼ିଓରେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ।